ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ଆମେ ସମସ୍ତେ ବହୁତ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବୋଇଲେ ପ୍ଲିଜ୍ ଲାଇକ୍ଟେ କରବେ। ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବୋଇଲେ ଲାଲ୍ ସବସ୍କ୍ରାଇବ୍ ନାଇଁ, ଧୋବ୍ ସବସ୍କ୍ରାଇବ୍ ଚିହ୍ନାକେ ଦାବି କରି ସବସ୍କ୍ରାଇବ୍ କରିଦେବେ, ବେଲ୍ର ଆଇକନ୍କେ ବି ଦବାବେ। ବହୁତ ଲୋକ ନିକେ ନୋଟିଫିକେସନ୍ ନାଇଁ ଯିବାର୍ କହିକିରି ମୁଇଁ ଶୁନଲି। ତ ଆପଣମାନେ ନୋଟିଫିକେସନ୍ ଯେନ୍ ବେଲ୍ ଅଛେ ସେଟାକେ ଅଲ୍ରେ ଦାବି ଦେବେ ବେଲେ ଯାହା ବି ଲେଟେଷ୍ଟ ଭିଡ଼ିଓ ମୁଇଁ ଛାଡ଼ମି, ଆପଣମାନଙ୍କର ସାଙ୍ଗେ ସେଟା ଯିବା। ଆଉ ଆଜକା କିଛି ନୂଆ ଜିନିଷଟେ କରିକିରି ମୁଇଁ ଆପଣମାନଙ୍କୁ ଦେଖାମି, ଯେନ୍ଟା କି ହଉଛେ ମୋର୍ ଡାଏଟ୍ ପ୍ଲାନ୍। ମୁଇଁ କେନ୍ତା କାଣା ଖାଉଛେଁ, ଦୁଇପହରେ ଥରେ ଖାଏସିଁ, 24 ଘଣ୍ଟାରେ ଥରେ, ଇଣ୍ଟରମିଟେଣ୍ଟ ଫାଷ୍ଟିଂ ଯେନ୍ଟା ମୁଇଁ କରୁଛେଁ। ଦୁଇପହରେ ମୁଇଁ କାଣା ଖାଉଛେଁ, ସେଟା ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ପୁରା ଡାଏଟ୍ ପ୍ଲାନ୍ ସେୟାର କରମି। ତ ସେଥିଲାଗି ପ୍ଲିଜ୍ ଇ ଭିଡ଼ିଓକେ ଲାଇକ୍ କରବାଟା ନାଇଁ ଭୁଲବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ଚକେଲ୍ ବନଉଛେଁ ମୁଇଁ ଇଟା, ତାର୍ ସାଙ୍ଗେ ମୁଇଁ ମଟର୍ ବି ଛିଲୁଛେଁ। ମଟର୍ ଆଲୁ ଆଉ ତରକାରୀ କରମି, ଆଉ ନାଇଁ, ମଟର୍ ଆଲୁ ତରକାରୀ। ଆଉ ଇଟା ଚକେଲ୍ କରୁଛେଁ ମା ଲାଗି ଆଉ ଦାଦା ଲାଗି। ନାନୀ ଘରେ ଆଜକା ଗୁଟେ ଠାନ୍କେ ଯାଇଛନ୍। ତ ଇହାଦେ ଇଟା ମୁଇଁ ପହେଲା କରି ଗରମ ପାଏନ୍ ପିଉଛେଁ। ସକାଲୁ ଉଠୁନ୍ କି ମୁଇଁ କିଛି ବି ଖାନା ପିନା ନାଇଁ କରିଥି। ତ ଇଟା ଫାଷ୍ଟ ମୁଇଁ ଇଟା ପିଉଛେଁ ପାଏନ୍। ସକାଲୁ ଉଠୁନ୍ କି ପିଇବାର୍ କଥା, ବାକି ଯେତେବେଲେ ନିନିକେ ମା ଧରସନ୍ କୃଷ୍ଣାକେ, ତ ମତେ ଲାଗ୍ସି କି ହେ ଟାଇମ୍ରେ ମୁଇଁ ସବୁ କାମ୍ କରି ପକାସି, ଆଉ ପଛେ ଇ କାମଟା କରମି ବୋଲି, ଆଉ ହେଥିଲାଗି ମୁଇଁ ସକାଲୁ ପିଇ ନାଇଁ ପାରେ। ତ ଇହାଦେ ମୁଇଁ ଇଟା ପିଉଛେଁ। ଦେଖୁନ୍, ଗରମ ପାଏନ୍ ଗିଲାସେ ପିଇମି। ସିଆଡ଼େ ମୋର୍ ପିଠା ବନୁଛେ, ମାକେ ପିଠା ଦେମି, ନାସ୍ତା ଦେମି। ଆଉ ଆଜକା ନାନୀ ଘରେ ନାଇଁନ, ତ ଦାଦା ବି ଏକଲା ଅଛନ୍, ତ ତାହାକୁ ବି ନାସ୍ତା ଟିକେ ଦେଇଦେମି। ତ ସବସେ ପହେଲେ ମୁଇଁ ମୋର୍ ପାଏନ୍କେ ପିଇସି, ତାପରେ ଆପଣମାନଙ୍କୁ ମୁଇଁ ଯେନ୍ଟା ବି ମୋର୍ ଡାଏଟ୍ ରୁଟିନ୍ରେ ମୁଇଁ କରୁଛେଁ, ଯେନ୍ଟା ବି ମୁଇଁ ଖାଉଛେଁ, ସେଟା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତ ପ୍ଲିଜ୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ, ଚ୍ୟାନେଲ୍ରେ ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ୍ କରିଦେବେ, ସେୟାର କରିଦେବେ ଟିକେ ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ। ଚାଲୁନ୍ ଫିର୍ ମୁଇଁ ମୋର୍ ଡ୍ରିଙ୍କ ପିଇସି। ପାଏନ୍କେ ଫୁକି ଫୁକି ପିଇବେ ବେଲେ ଯାଇ କାମ୍ ଦେସି, ଆଉ ପୁରା ମାନେ ନର୍ମାଲ୍ ଉଷୁମ୍ ଯେନ୍ ଥିସି, ହେ ପାଏନ୍ କାମ୍ ନାଇଁ ଦିଏ। ଗରମ ପାଏନ୍ ବହୁତ ଭଲ୍ ଏ ଆମର୍ ଦେହେ ଲାଗି। କୃଷ୍ଣାକେ ଇ ଟାଇମ୍ରେ ମୁଇଁ ଶୁଏଇ ଦେଇଥିଲି, ଘାଏ ବାଗି ଶୁଇକିରି ତାପରେ ସେ ଉଠି ଯାଇଥିଲା। ମୁଇଁ ଭାବୁଥିଲି କି ସେ ଶୁଇ ପଡ଼ଲେ ଭଲସେ ପୁରା ବଢ଼ିଆ କରି ଆଜ୍ ତରକାରୀ ଯେନ୍ଟା ବି କରମି, ଆଜକା ରେସିପି ଆପଣମାନଙ୍କର ସାଙ୍ଗେ ଭଲସେ ସେୟାର କରମି ବୋଲି। ବାକି କରମି, ସେ ଉଠଲେ ବି କରମି। ତ ସେ ଶୁଇଛେ ବେଲେ ମୁଇଁ ଭାବଲି ମଟରକେ ଆଘୋ ଚତରେଇ ଦେସି। ଆଉ କାଲ୍ ରାଏତ୍ନୁ ବହରେଇଥିଲି ମଟରକେ, ଛିଲମି କହିକିରି, ତ ସେଟା କିନି ରାତିକା ହେନ୍ତା କାଁ ହେଲା ଯେ କି ଜାନେ, ତ ନାଇଁ କରିପାରଲି। ତ ସେଟା କିନି ଟିକେ ବହୁତ ଦିନର ମଟର ଥିଲା, ତ ବହୁତଟେ ଗେଲଗେଲା ହେଇଯାଇଥିଲା ନ, ମାନେ ଛାଲିଟା ପାଏନ୍ ଥି ରହିକିରି କିନି ଗେଲଗେଲେଇ ଯାଇଥିଲା ନ, ଆଉ ମଟରଟା ବାକି ପୁରା ଫ୍ରେଶ୍ ଥିଲା। ତ ଦେଖୁନ୍, ଏଟା ସବୁ ମଟରକେ ଇଏ କରିଦେବି। ଆଜକା ଗୁଟେ ନୂଆ ଷ୍ଟାଇଲ୍ରେ ମୁଇଁ ରାନ୍ଧମି। ନୂଆ ଷ୍ଟାଇଲ୍ ବେଲେ ଷ୍ଟାଇଲ୍ ତ ହେଇଟା, ବାକି କାଣା ପ୍ରୋସେସ୍ଟା ଟିକେ ଅଲଗା ଥିବା। ମୁଇଁ ଗୁଟେ ୟୁଟ୍ୟୁବ୍ରେ ଦେଖିଛେଁ। ମୁଇଁ ଯାହାର କୁକିଂ ଦେଖ୍ସି, ସେ ମୋର୍ ଫେଭରେଟ୍ ଆନ୍, ବାକି ମୁଇଁ ତାକର୍ ନାଁ ଇନ ନାଇଁ ନେବାର୍। ଆପଣମାନେ ବି ଦେଖିଥିବେ। ତ ତାକର୍ ହିସାବରେ ଆଜକା ମୁଇଁ ମୋର୍ ରେସିପିଟା କରୁଛେଁ ଆଉ ଆପଣମାନଙ୍କର ସାଙ୍ଗେ ବି ସେୟାର କରୁଛେଁ। ଯଦି ରେସିପିଟା ଆପଣମାନଙ୍କୁ ଭଲ୍ ଲାଗ୍ବା, ଲାଇକ୍ଟେ କରିବାରଟା ନାଇଁ ଭୁଲବେ। 2 ଦିନ ହେଲାନ ମୁଇଁ ଭିଡ଼ିଓର କମେଣ୍ଟ ରିପ୍ଲାଏ ନାଇଁ ଦେବାର୍, ତ ସେଟା ବି ଆଜ୍ ରାତି ତକ୍ ମୁଇଁ ପୁରା କମ୍ପ୍ଲିଟ୍ ଦେଇଦେମି। ଆପଣମାନେ ଭାବୁଥିବେ ଦିଦି କମେଣ୍ଟର ରିପ୍ଲାଏ ଦେମି କହେସନ୍, ବାକି ନାଇଁ ଦିଅନ୍, ବାକି ଦେମି, ଚିନ୍ତା ନା କରବେ। ଆପଣମାନଙ୍କର ସବୁ କ୍ୱେଶ୍ଚନ୍ ବି ଯଦି ଥିବା ବେଲେ ଆନ୍ସର୍ ଦେମି। ତ ଦେଖୁନ୍, ଇଟା ମୁଇଁ ଆଲୁକେ ଦୁଇ ଦୁଇ ଫାଲ୍ କାଟିଛେଁ, ପିଆଜକେ ବଡ଼ ବଡ଼ ଟୁକୁଡ଼ା କାଟଲି, ପାତଲ ଘଣ୍ଟାକେ ବି ଦୁଇ ଦୁଇ ଫାଲ୍ କରି କାଟି ଦେଇଛେଁ, ମଟରକେ ବି ମୁଇଁ ଧୁଇ ଧୁଆ କରି ରଖି ଦେଇଛେଁ। ତାର୍ ସାଙ୍ଗେ ମୁଇଁ ଇନ ଧନିଆ ପତର ଟିକେ ବି ଧୁଇକିରି କାଟି ଦଉଛେଁ। ଆଉ ଏତ୍କିଟି ଜିନିଷ୍ କାଟିକିରି ରଖିଦେମି, ତାପରେ ଯାଇକିରି ମୁଇଁ ରାନ୍ଧବାରଟା ଷ୍ଟାର୍ଟ କରମି। ତ ଧନିଆ ପତରଟା ଟିକେ ପାଚଲା ପାଚଲା ଟାଇପ୍ର ହେଇଯାଇଥିଲା ନ। ଇନ କ୍ରିଷ୍ଣା ଟିକେ ଗୁଗଉଛେ, ତ ସେଥିର୍ଲାଗି ଆୱାଜଟା ଟିକେ ଭଲ୍ ନାଇଁ ଆଉଥିବା, ମାନେ ଟିକେ ବ୍ୟାକଗ୍ରାଉଣ୍ଡଟା ଟିକେ ଇଏ ହଉଥିବା। ତ କାଁ କର୍ମା, ଛୁଆ ପିଲାର୍ ଘରେ ତ ହେବା ହେନ୍ତା। ଏ ବେଟା, ପଡ଼ିଯିବୁ ନା, ଯା। ତ ଇନ ଦେଖୁନ୍, ଲେସୁନ୍କେ ବି ମୁଇଁ ଏନ୍ତା ଚତରେଇ କରି ଗୁଟା ଗୁଟା ଏକା ଦେଇଦେବି। ଇଥିରେ କିଛି ବି ବାଟଲା ମସଲା ମୁଇଁ ନାଇଁ ଦିଏଁ। ଅଦା ଟିକେ ବି ଦେଖୁନ୍ ଇଟା କୁରିଦେଲି। ଆଉ ଇଟା ମୋର୍ ରେଡ଼ି ହେଇଗଲା ମଟର୍ ଆଲୁ ତରକାରୀର, ମାନେ ଯାହା ଯାହା କରବାର୍ କଥା ସବୁ କାଟି ଛୁପିକିରି ଥୁଇ ନେଇଛେଁ। ତ ଦେଖୁନ୍, ଆଉ ତାପରେ ଘାଏ ଟ୍ରାଏ କରି ଦେଖିବେ ଆପଣମାନେ ବି, ଟେଷ୍ଟି ଲାଗ୍ସି। ତ ଦେଖିଲି ଯେ କିନି ଜିରା ଗୁଣ୍ଡା ନାଇଁ ଥି ମୋର୍ ପାଖେ ମସଲା ଥି, ମସଲା ପାଉଡର ଭିତରେ। ତ ମୁଇଁ ଭାବଲି ଚାଲ ଜିରା ଅଛେ, ଜିରାକେ ଟିକେ ଭାଜି କରି ପାଉଡର ବନେଇ ଦେସି, ତାପରେ ଯାଇକିରି ତରକାରୀଟା ରାନ୍ଧବାରଟା ଷ୍ଟାର୍ଟ କରମି। ତ ଜିରାକେ ଏନ୍ତା କରିକିରି ମୁଇଁ ଭାଜି ଦଉଛେଁ। ଆଉ ଘିନୁଆ ଜିରା ମତେ ବିଲକୁଲ ପସନ୍ଦ ନାଇଁ ଲାଗେ। ଘିନୁଆ ଜିରା ହେଇଗଲା, ଘିନୁଆ ଧନିଆ ହେଇଗଲା, ଇ ଦୁଇଟା ଜିନିଷ୍ ମତେ ବିଲକୁଲ ଭଲ୍ ନାଇଁ ଲାଗେ। ମତେ ଲାଗ୍ସି କି କିନି ସେଥି କାଏଁ କାଏଁ ପାଉଡର ମିଶା ଥିସି, ତ ହେଥିଲାଗି ମୁଇଁ କେବେ ବି କିନି ରେଡିମେଡଟା ଘିନି କରି ନାଇଁ ଆନେ। ମୁଇଁ ଜିରା ଆଉ ଧନିଆ ଆନସି, ଘରେ ବନାସି। ତ ବାସ୍ ଇଟା ଦେଇଦେବି। ଆଉ ଇନ କିନି ଆମର୍ ଝରକା ଆଡୁ ବହୁତ୍ ଖରାର ମାନେ ଫକ୍ସ ପାଉଛେ, ଦେଖି ପାରୁଥିବେ। ତ ହେଥିଲାଗି ଟିକେ କର୍ ଅତି ଲାଇଟ୍ ବି ଦିଖିଗଲେ ଭଲ୍ ନାଇଁ ଦିଶେ କିନି, ତ ଏନ୍ତା ଅତି ଲାଇଟ୍ ଦିଖି ଯାଉଛେ। ତ ଦେଖୁନ୍, ଇନ କୁକର୍ ବସେଇ ଦେଇଛେଁ, ଆଉ ତାପରେ ସେଥିରେ ଦେଲି ମୁଇଁ ସୋରଷୋ ତେଲ୍। ଆଉ ଆପଣମାନଙ୍କୁ ଯେତେ ତେତେ ଦେଇଛେଁ ବାଗିର୍ ଲାଗୁଥିବା, ଯେତେ ତେତେ ନୁହେଁ, ସବୁଆଡ଼େ ହେଇଯାଇଛେ କିନି ବେଲେ ହେଥିଲାଗି ଆପଣମାନଙ୍କୁ ଜହ ଲେଖେ ଦିଖୁଛେ। ଆଉ ଟିକେ ତୁନ୍ ଥି ତେଲ୍ ନାଇଁ ଦେବ ହେଲେ ବି ଭଲ୍ ନାଇଁ ଲାଗେ। ତ ଦେଖୁନ୍, ଆଉ ଜିରା ଟିକେ ଦେଇଦେଲି। ଖଡ଼ା ମସଲା ଏଥିରେ ଦେବାର୍ କଥା, ବାକି ମତେ ହେଥିର୍ ଟେଷ୍ଟ ଭଲ୍ ନାଇଁ ଲାଗେ। ଯେନ୍ ତେଜ୍ ପତର୍ ଆଉ ଲବଙ୍ଗ, ଇଲାଇଚି ନାଇଁ ଦେସନ୍ କେଁ, ମତେ ଭଲ୍ ନାଇଁ ଲାଗେ ଏଟା। ତ ହେଥିଲାଗି ମୁଇଁ ନାଇଁ ଦେବାର୍। ଆପଣମାନଙ୍କର୍ ଯଦି ପସନ୍ଦ ଥିବା ବେଲେ ଆପଣମାନେ ଦେଇ ବି ପାରବେ। ତ ଇନ ମୁଇଁ ଆଲୁକେ ଦେଇଦେଲି ଫାଲ୍ ଫାଲ୍ କରି, ପିଆଜକେ ବି ଦେଇଦେଲି। ଆଉ ତାପରେ ଦୁହିଟାକେ ଭଲସେ ଟିକେ ଭାଜିଦେଲି। ତାପରେ ଏଥିରେ ମୁଇଁ ମଟର ପକେଇଦେମି। ଆଉ ମଟର ପକାଲା ପରେ ଫିର୍ ମୁଇଁ ଏଟାକେ ମିକ୍ସ କରିଦେମି। ଦେଖୁନ୍, ଏଟା ଏନ୍ତା କରିକିରି ଘାଏ ରାନ୍ଧି ଦେଖିବେ ଆଉ ବତାବେ ଆପଣମାନଙ୍କୁ ଭଲ୍ ଲାଗଲା କି ନି। ମୁଇଁ ଫାର୍ଷ୍ଟ ଟାଇମ୍ ଏନ୍ତା କରିକିରି ରାନ୍ଧଲି, ବାକି ମତେ ବହୁତ ଟେଷ୍ଟି ଲାଗଲା। ଆଉ ଦେଖୁନ୍, ଏଟା ଭାଜିଦେଲି। ତାପରେ ପାତଲ ଘଣ୍ଟାକେ ବି ଏନ୍ତା ଫାଲ୍ ଫାଲ୍ କରି ମୁଇଁ ପକେଇଦେଲି। ଆଉ ଇତାର୍ ପରେ ମୁଇଁ ଇନ ଲେସୁନ୍କେ ବି ଏନ୍ତା ଗୁଟା ଗୁଟା କରି ଦେଇଦେମି। ଲେସୁନ୍ ଦେଲା ପରେ ଇନ କିନି ମୁଇଁ ଅଦା ଟିକେ ଯେନ୍ କୁରିଥିଲି, ସେଟାକେ ବି ପକେଇଦେଲି। ଆଉ ତାର୍ ପରେ କିନି କଞ୍ଚା ମିର୍ଚା ଦେଇଦେମି ଯୁଡ଼େ ତିନିଟା, ଯେନ୍ଟା ବି ଆପଣମାନେ ଯେନ୍ତା ରାଗ୍ ଖାଏସନ୍ ହେନ୍ତା। ତ ଇନ ଦେଖୁନ୍, ଫାଲ୍ କରିଦେଇଛେଁ ମଝିଥୁ ଆଉ ଦେଇ ଦେଇଛେଁ। ପୁର୍ର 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 କରୁଛେ, କେନୁ ଶିଖିଛୁ ରେ? ତ ଦେଖୁନ୍, ଇଟା ସବୁ ଦେଇଦେଲି। ତାପରେ ଇନ ପାଉଡର ମସଲା ଦେଇଦେମା, ଟିକେ ହଲ୍ଦି ଦେଇଦେଲି, ଟିକେ ମାନେ ଯେନ୍ତା ଲାଗ୍ବା। ଆଉ ତାର୍ପରେ ଇନ ମୁଇଁ ମିର୍ଚା ଟିକେ କରିଦେଇଛେଁ ଗୁଣା, କାଁଜେ ବେଲେ କଞ୍ଚା ମିର୍ଚା ଦିଆ ହେଇଛେ ହେଥିର୍ଲାଗି। କଲର୍ ମିର୍ଚା 2 ଚମଚ କେତେ ଦେଇଦେଲି। ଆଉ ତାପରେ ନୁନ୍ ଦେଇଦେଲି, ଯେନ୍ତା ସ୍ୱାଦ ଅନୁସାରେ ଯେନ୍ତା ଲାଗ୍ବା, ସବୁ ଦେଇ ଦୁଆ ଦେଲି। ଆଉ ତାର୍ପରେ ନେଇକେ ମୁଇଁ ଇନ ଘାଣ୍ଟି ଦେବି। ସରି, ଇନ ମୁଇଁ ଜିରା ଗୁଣା ବି ଦେଲି, ପାସରି ଦଉଛେଁ, ଜିରା ବି ଦେଲି। ଦେଖୁନ୍, 2 ଚମଚ ଜିରା ଦେଇ ଦେଇଛେଁ। ଧନିଆ ପାଉଡର ନାଇଁ ଥାଇ ତ ଧନିଆ ପାଉଡର ନାଇଁ ଦେମି। ଆଉ ତାପରେ ସବୁକେ ମିକ୍ସ କରିଦେମି। ଆଉ ତାପରେ ଇନ ଯେନ୍ତା ପାଏନ୍ ଆମକୁ ଦରକାର, ଯେତ୍କି ଗ୍ରେଭି ରଖବାର୍ ଅଛେ, ହେ ହିସାବରେ ଇନ ମୁଇଁ ପାଏନ୍ ଦେଇଦେବି। ତ ଗିନେ ଆଉ ଅଧା ହେନ୍ତା 1.5 ଗିନା ପାଏନ୍ ଲେଖେ ମୁଇଁ ଦେଇଛେଁ। ଆଉ ଆଜକା ମତେ କିନି ରୁଟି ଖାଇବାର୍ ଅଛି। ଆଉ ଆଜକା ମୁଇଁ ଜୁଆର୍ ଯେନ୍ ଥିସି କିନି, ଜୁଆରି କହେସନ୍, ତ ସେଥିର୍ ରୁଟି ବନାମି, ଯେନ୍ଟା କି ବହୁତ ହେଲ୍ଦି ଏ ଆଉ ଡାଏଟ୍ ଲାଗି ବହୁତ ଭଲ୍ ଏ, ୱେଟ୍ ଲସ୍ ଲାଗି ବହୁତ ଭଲ୍ ଏ। ତ ଦେଖୁନ୍, ଇଟା ମୁଇଁ ଜିରା ଗୁଣା ଯେନ୍ ଅଧା ତ ମୁଇଁ ପିସି ଦେଇଥିଲି, ଆଉ ଅଧାଟା ବାକି ଥିଲା, ତ ସେଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦଉଛେଁ। ଜିରା ପାଉଡର, ଧନିଆ ପାଉଡର ଯେବେ ବି ଆପଣମାନେ ବନାବେ କିନି, ମସଲା ଯଦି ଦରକାର ବେଲେ ଆପଣମାନେ ସବୁବେଲେ କିନି ରେଡିମେଡଟା ନାଇଁ ଆନବେ, ଏନ୍ତା ଗୁଟାଟା ଆନବେ ଘିନିକରି, ଆଉ ହେଟାକେ ଭଲସେ ଭାଜି କରି ନିଜେ ନ ବନାବେ। ଏଥି କିନି ବେଶୀ ଟେଷ୍ଟି ଲାଗ୍ସି ବି ତୁନ୍ ଘରରଟା ଯେତେବେଲେ ଆମେ ଭାଜି କରି ବନାସୁଁ। ତ ଦେଖୁନ୍, ଇଟା ମୋର୍ ହେଇଗଲା। ଆଉ ତାର୍ପରେ ମୁଇଁ ଇନ ଗ୍ରାଇଣ୍ଡରକେ ରଖିଦେମି। ଆଉ ଇଆଡ଼େ ମୁଇଁ ବସେଇ ଦେଇଛେଁ ତରକାରୀ। ତରକାରୀରେ ଚାରଟା କେତେ ସିଟି ଆଇଛେ, ତାପରେ ମୁଇଁ ବନ୍ଦ କରିଦେଇଛେଁ ପୁରା ସେଟା କୁକର୍ର ଯେନ୍ ଢକ୍କନ୍ ନେଇକେ, ଥଣ୍ଡା ହେବାର୍ ତକ୍। ଆଉ ମାନେ ଆମର୍ ଇନ କାଣା କି ନଲ୍ର ପାଏନ୍ ଏ କିନି, ସପ୍ଲାଏ ପାଏନ୍, ତ ହେଥିର୍ଲାଗି ଟିକେ ଟାଇମ୍ ଲାଗ୍ସି ସିଝବାର୍ ଲାଗି। କୁଆଁର୍ ପାଏନ୍ ଥି ତ ଗୁଟେ ଯୁଡ଼େ ସିଟି ଥି ହେଇଯାଏସି, ବାକି ଆମର୍ ଇନ ଟିକେ କିନି ମାନେ ରାହେଲ୍ ଦାଏଲ୍ ବି ଯଦି ରାନ୍ଧବ କିନି ଚାର୍ ପାଞ୍ଚଟା ସିଟି ଦେବାର୍କେ ପଡ଼୍ସି, ତ ହେଥିର୍ଲାଗି ମୁଇଁ ଟିକେ ଅଟ୍କା ଦେଇ ଦେଇଛେଁ। ତାପରେ ଇନ ମୁଇଁ କ୍ରିଷ୍ଣା ଲାଗି ବନଉଥିଲି ଖାନା, ତ ସେଥିର୍ଲାଗି ମୁଇଁ ଅମୃତଭଣ୍ଡା ଆଉ ଇଟା କାଣା ଗା, ଆଲୁ ଗୁଟେ କାଟିଛେଁ, ଆଉ ସେଟା ମୁଇଁ ଦାଏଲ୍ ଥି ଦେଇଦେମି। ଆଉ ଇନ ମୁଇଁ ଚାଉଲ୍ ଲଗେଇଦେଲି ଦେଖୁନ୍। ଆଉ ଆଜ୍ ତ, ରହ ନା ବେଟା, ଚୁପ୍ ଥା। ମା ଲାଗି ହିଁ ଖାଲି ମୁଇଁ ଭାତ୍ ରାନ୍ଧୁଛେଁ, ଆଉ ମୋର୍ ଲାଗି ତ ମୁଇଁ ଯେନ୍ତା କହେଲି ରୁଟି ବନାମି। ତ ମୁଇଁ କିନି ଜୁଆର୍ ଅଟା, ଆଉ ଇଟା କାଣା ଗା, କାଣା କହେସନ୍ କି ଇଟା ମୁଇଁ ପାସରି ଦେଲି। କାଣା ତ ଗୁଟେ କହେସନ୍ ର, ମୁଇଁ ବତାମି ସୋର୍ କଲେ। ତ କାଏଁ ଅଟା ଗୁଟେ ଆଉ ଗୁଟେ, ତ ସେଟା ସବୁ ଆନିଛେଁ ମୁଇଁ। ଏନ୍ତା ମୋର୍ ଯେନ୍ ଦିନୁ ମୁଇଁ ଇଟା କଲିନ, ମାନେ ଇଣ୍ଟରମିଟେଣ୍ଟ ଫାଷ୍ଟିଂ, ହେତ୍କି ଦିନୁ ଏକା ମୁଇଁ ସେଟା ଆନ୍ଲିନ, ବାକି 2 ଦିନ୍ ହିଁ ବନେଇଥିଲି। ଆଉ 2 ଦିନ୍ ବି ଯେ ଇଟା ନାଇଁ ବନେଇ, ମୁଇଁ ସିମ୍ପଲ୍ ରୁଟି ବନେଇଥିଲି 2 ଦିନ୍। ବାକି ଆଜ୍ ଇଟା ଫାର୍ଷ୍ଟ ଟାଇମ୍ ମୁଇଁ ରୁଟି ବନଉଛେଁ। ଆଉ ମୁଇଁ ନାଇଁ ଜାନେ ଇଥିର୍ ଟେଷ୍ଟ କାଣା ଅଛି। ଛୁଆଟା କିନି କିର୍ଲେଇ ଦଉଛେ ଯେ ଗଲାନ। ତ ଏଇନ ମୁଇଁ ନୁନ୍ ଟିକେ ଦେଇ ଦେଇଛେଁ ଦେଖୁନ୍, ଆଉ ବହୁତ କମ୍ ବହରେଇଛେଁ, ଯେନ୍ତା କି ଦୁଇ ତିନିଟା ରୁଟି ହେବା ହେନ୍ତା। ଆଉ ଇଥିରେ କିନି ଗରମ ପାନି ଦେଲେ ଯାଇକିରି, ଗରମ ପାନିଟା କୁଦ୍ ଘାଣ୍ଟସନ୍ ବି, ବାକି ମୁଇଁ ଇଥିରେ ଗରମ ପାନି ଦେଇକିରି ଚିଟକି ଦେମି, ଆଉ ଘାଏ ବାଗି ରଖିଦେମି। ଆଉ ଇଟା କିନି କେନ୍ତା ହେସି କହେମି କାଁ, ଯେନ୍ତା ଲଚିଲା ନା ହୁଏ, ଯେନ୍ତା ରବର ଟାଇପ୍ର, ଆମେ ଯେନ୍ତା ନର୍ମାଲ୍ ଅଟାକେ ଆମେ ଯେନ୍ତା ଚିଟକିଲେ ଆଉ ବେଲଲେ ଯେନ୍ତା ପୁରା ରବର ବାଗିର୍ ହେସି, ହେନ୍ତା ନାଇଁ ହୁଏ ଇଟା। ତରା ତରାକେ ଫାଟସି ରୁଟିଟା। ତ ଲେକିନ୍ ବହୁତ ହେଲ୍ଦି ଥିସି, ସେଥିରେ କିଛି ବି କେମିକାଲ୍ ନାଇଁ ମିଶିଥାଏ। ତ ହେଥିର୍ ଲାଗି ଇଟା କିନି ଆମର୍ ୱେଟ୍ ଲସ୍ ଲାଗି ବି ବହୁତ କାମ୍ ଦେସି ଆଉ ଦେହର୍ ଲାଗି ବି ବହୁତ ଭଲ୍ ଆଏ, ହେଲ୍ଦି ଆଏ। ତ ହେଥିର୍ ଲାଗି ତ ଦେଖୁନ୍, ଇଟା ମୋର୍ ତରକାରୀ ହେଇଯାଇଛେ। ତ ଇନ କିନି ମୁଇଁ ଯେନ୍ ପାତଲ୍ ଘଣ୍ଟାର ଉପରେ ଛିଲକା ନାଇଁ ଥିସି, ସେଟାକେ ଅଲଗେଇ ଦେମି। ସେଟା ନାଇଁ ବିଲେ, ଯେତେ ବିଲାବ ହେଲେ ବି ନାଇଁ ବିଲେ ସେଟା ଲଟକି ଥିସି ନ। ତ ହେଟାକେ ମୁଇଁ ଅଲଗେଇ ଦେମି। ଇଟା ମୁଇଁ ୟୁଟ୍ୟୁବ୍ରୁ ଦେଖିକିରି ଏକା ବନଉଛେଁ। ଆପଣମାନେ ଫିର୍ କହେବ, ଦିଦି କାହାରଟା ଦେଖିଛ ଏନ୍ତା ବୋଲି। ତ ଇଟା ୟୁଟ୍ୟୁବ୍ରୁ ଦେଖିକିରି କପି କରିକିରି ଇଟା ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ତ ଦେଖୁନ୍, ଇଟା ତାର ଛାଲିକେ ଅଲଗେଇ ଦଉଛେଁ ଏନ୍ତା। ଆଉ ଇଟାକେ ମିକ୍ସ କରିଦେମି ବେଲେ କିନି ତାର୍ ସବୁ ପୁରା ମସ୍ତ ଲଦର ବଦର ହେଇକିରି ତୁନ୍ ହେଇଯିବା ମୋର୍ ତରକାରୀ, ଆଲୁ ଟମାଟର ତରକାରୀ। ଟମାଟରଟା ବି ସରିଗଲା, ଭଲ୍ ହେଲା। ସରି, ଟମାଟର ନାଇଁ ଗା, ମଟରଟା ସରିଗଲା। କାଏଁଯେ ବଏଲେ ବହୁତ ଦିନ ଥିଲା, ଆମେ ଭାବୁଥିଲି କେନ୍ତା କରସି ଇଟାକେ ବୋଲିକରି, ଆଉ ଆଜକା ଇଟା ସାରିଦେଲି। ରେସିପିଟେ ହେଥିଲାଗି ଦେଖିଲି କାଏଲ୍ ରାତି, କେନ୍ତା ବନାଲେ ଭଲ୍ ଲାଗ୍ବା ବୋଲି, ଆଉ ଇଟା ବନେଇଛେଁ। ତ ଦେଖୁନ୍, ମୋର୍ ମଟର ଆଲୁ ତରକାରୀ ପୁରା ରେଡ଼ି ହେଇଗଲା। ଆପଣମାନେ ବି ଟ୍ରାଏ କରବେ, ଆପଣମାନେ ବତାବେ କେନ୍ତା ବନିଛେ ଯେ। ଖାଇ ଦେଖିଲେ ଏକା ଜନା ପଡ଼ବା, ବାକି ଆପଣମାନେ ଥୋଡ଼ି ନା ଖାଇ ଆସବେ। ମୁଇଁ ତ ଖାଇଲି, ବାକି ବହୁତ ଟେଷ୍ଟି ଲାଗଲା। ଆଉ ଦେଖବାର୍ ଥି ଭଲ୍ ଦିଶୁଛେ କି ନାଇଁ ଦିଶବା ଯେ ହେଟା ଆପଣମାନେ କହିପାରବେ। ତ ତରକାରୀ ହେଇଗଲା, ଇହାଦେ ମୁଇଁ ଦାଏଲ୍ ବସାମି। ତାପରେ ମୋର୍ କ୍ରିଷ୍ଣା ପୁତଲୁ ଉଠି ଯାଇଥିଲା, ତ ତାହାକେ ଫିର୍ ମୁଇଁ ନେଇକେ ଘାଏ ତାର୍ ସାଙ୍ଗେ ଖେଲଲି। ମା'କେ ଡାକଲି, ଆସ ଘାଏ ଆମର୍ ହେ ଭିତରେ ବଇସିଥିବ, ସେ ଖେଲୁଥିବା। ମାନେ ସେ ବଇସିଥିଲେ ସେ ପୁରା ଦିନ ଭରିଆ ଧୁରକୁଟା ଛାନୁ ଖେଲସି। ତ ହେଥିଲାଗି ମା ଆସଲେ, ଘାଏ ବାଗିରି ବସଲେ ଘଣ୍ଟେ କେତେ, ଘଣ୍ଟେ 1.5 ଘଣ୍ଟା। ତାର୍ ପରେ ଯାଇକିରି ମୁଇଁ ରାନ୍ଧି ବି ସାରିଦେଲି। ଆଉ ତାପରେ ତାହେର ସିଆଡ଼କେ ଗଲେ, ଆମର୍ ଇଆଡ଼କେ ଯଦି ପଲେଇ ଆସବ କିନି ସଭେ, ମାନେ ଆମର୍ ଇ ଘରେ, ତ ସିଆଡ଼େ ପୁରା ମେଲା ହେଇଯିସି। ଆଉ ନାନୀ ଆଉ ଯେହେତୁ ଆଜ୍ ନାଇଁ ନ ବେଲେ ସିଆଡ଼େ କିଏ ଆସଲେ ଗଲେ ବି ଆଉ ଜାନି ନାଇଁ ହୁଏ। ମୁଇଁ ଇ ଭିତରେ ଥିମି କିନି ଆମର୍ ରୁମ୍ ନ, ମାନେ ଆମର୍ ଇ ଘର୍ ଆଡ଼େ ଥିମି ବେଲେ ପୁରା କୁହନା ହେ କିନି ବାଏର୍ ଆଡ଼େ ପୁରା। ତ ଇନ ଥିମି ବେଲେ କିନି ସିଆଡ଼େ କାଣା ହଉଛି ଯେ ମୁଇଁ ଜାନି ନାଇଁ ପାରେ କିଛି। ତ ହେଥିଲାଗି ଟିକେ ପ୍ରୋବ୍ଲେମ୍ ହେସି ସିଆଡ଼େ ଜଣେ ଥିଲେ ଯାଇକିରି। ତ ସେଥିଲାଗି ମା କହିଲେ କି ଘଣ୍ଟେ ଦେଖିଦେଲି, ଏଥର ତୁଇ ଦେଖ, ମୁଇଁ ଯାଉଛେଁ ବୋଲି। ତ ସେ ଗଲେ। ତାପରେ କ୍ରିଷ୍ଣାକେ ମୁଇଁ ପାପୁ କଲି, ଆଉ ତାପରେ ମୁଇଁ ତାହାକେ ଇନ ଟିକେ ବିସ୍କୁଟ୍ ଗୁରସ୍ ଖୁଏଇଦେମି, ଆଉ ତାପରେ ସେ ଖେଲବା ଟିକେ। ଆଉ ବହୁତ ଜଲ୍ଦି ଉଠିଗଲା, ବହୁତ ଟାଇମ୍ ତକ୍ ଶୁଇସି, ବାକି ଆଜ୍ ବହୁତ ଜଲ୍ଦି ଉଠିଗଲା, ଖୁରୁଂ ଖାରାଂ କଲା କି ଉଠିଗଲା। ତ ଇହାଦେ ବିସ୍କୁଟ୍ ଖାଇକିରି ଫିର୍ ଘାଏ ଶୁଇବା। ଶୁଇସି ଯେ କିନି ସିଧା 2-2:30 ବଜେ ଉଠସି, ମାନେ ବହୁତ ଟାଇମ୍ ତକ୍, ଯେନ୍ଥିର୍ ଲାଗି କି ମୁଇଁ ଗଧେଇ ବି ନାଇଁ ପାରେ ତାହାକେ। ତ ଦେଖୁନ୍, ଇନ ମୁଇଁ ତାହାକେ ଗୁଲିକିରି ଖୁଏଇ ଦଉଛେଁ। ଆଉ ଇହାଦେ ଇଟା ଟାଇମ୍ ହେଇଗଲାନ 1 ବଜବା 10 ମିନଟ୍ ଅଛି। ଆଉ କ୍ରିଷ୍ଣାକେ ଶୁଆଲି, ଗଧାବାର୍ ଟାଇମ୍ ହେଇଯାଇଥିଲାନ, ବାକି ସେ ନାଇଁ ଗାଧେଇ ଆଜ୍। ଆଉ ଶୁଇ ପଡ଼ଲା ବେଲେ ଆଉ ନାଇଁ ଗଧେନ। ତ ଇହାଦେ ମୁଇଁ ମୋର୍ ରୁଟି ବନାସି। ଭାତ୍, ଦାଏଲ୍ ଆଉ ମଟର୍ ତରକାରୀ କରିଦେଇଛେଁ। ଆଉ ମା କହିଲେ କି ଆଉ କିଛି ନାଇଁ କର୍, ଆଉ ଛୁଆ ତ ନାଇଁ ରହେବା, ଆଉ ହେତ୍କି ଥି ଖାଇଦେମା ବୋଲି। ତ ଚାଲୁନ୍ ଫିର୍ ମୁଇଁ ରୁଟିକେ ବନାସି, ତାପରେ ଆମେ ଲଞ୍ଚ ବି କରମୁ। କ୍ରିଷ୍ଣାକେ ଆଜ୍ ନା ଗଧେନ, ଉଠବା ବେଲେ ତାହାକେ ଧୁଇ ଧୁଆ ମାନେ ପୁଛି ଦେବି କପଡ଼ା ଥି ଆଉ ଖୁଏଇ ପେଇ ଦେବି। ତ ଦେଖୁନ୍, ଅଟା ଯେନ୍ ଚିଟକିକି ରଖିଥିଲି କିନି, ଏଟା ପୁରା ମୁଲାୟମ୍ ହେଇଯାଇଛେ, ବାକି ଟିକେ ବଡ଼୍ ବଡ଼୍ ରୁଟି ହେଇଗଲା, ମାନେ ଟିକେ ଅଧିକା ଚିଟକି ହେଇଗଲା। ତ କଷ୍ଟେ ମଷ୍ଟେ ଖାଏମି। ଇ ଅଟାର ରୁଟି କେହି ନା ଖାନ୍, ମତେ ହିଁ ଖାଏବାର୍କେ ପଡ଼ବା। ରାତି ତ ମୁଇଁ ନାଇଁ ଖାଏଁ, ତ ହେଥିଲାଗି ମୁଇଁ ଇହାଦେ ଯେନ୍ତା ହଉ ଖାଇଦେମି ତିନିଟା ରୁଟି। ତ ଦେଖୁନ୍, ଏଟା ମୁଇଁ ବନେଇ ଦଉଛେଁ। ଆଉ ଏଟା ଟିକେ ଫାଲ୍ ଫାଲ୍ ହେସି, ଆଉ ଟିକେ କିନି କାଣା କହେମି, ଲଟକିସି ବହୁତଟେ। ତ ଅଟା ଗୁଣା ଦେଇ ଦେଇକରି, ଅଟା ଗୁଣା ମାନେ ଯେନ୍ ଜୁଆର୍ କି ଜବାର୍ ଆଏ ଯେ କି ହେଇଛି, ତ ସେଥିର୍ ଅଟା ଏକା ମୁଇଁ ଦଉଛେଁ ଆଉ ବେଲୁଛେଁ। ତ ଦେଖୁନ୍, ଇଟା ଏନ୍ତା ଆଉ ଧୋବ୍ ଧୋବ୍ ହେସି, ମାନେ ଇ ରୁଟି ଯେନ୍ତା ଟିକେ ମସ୍ତ ସେଙ୍କି ହେଲା ବାଗିର୍ ହେସି କିନି, ହେନ୍ତା ଇଟା ନା ହୁଏ, ଇଟା ଧୋବ୍ ଧୋବ୍ ଦିଖୁଥିସି। ତ ଦେଖୁନ୍, ଇଟା ହେଇଗଲା ରୁଟି ଏଦେ। ଏନ୍ତା ଦିଖବା ଇଟା। ତ ରୁଟି ବନେଇ ସାରମି ଆଉ ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଖାଏମି, ଭଲ୍ ଲାଗଲା ବାକି ଖାଏଲି ଯେ, ମାନେ ହେତେ ସ୍ୱାଦ୍ ତ ନାଇଁ କର୍ଲା ହେତ୍କି, ଯେନ୍ତା କି ଆମର୍ ଇ ରୁଟି କି ସ୍ୱାଦ୍ କର୍ସି। କହେସନ୍ ନାଇଁ କେଁ, ଯେନ୍ଟା ମାନେ ଟିକେ ଦେହେର୍ ଲାଗି ବେଶୀ ହେଲ୍ଦି ଥିସି କିନି, ସେଟା ସ୍ୱାଦ୍ ନାଇଁ କରେ। ଆଉ ଯେନ୍ଟା ଟିକେ ନୁକସାନ୍ ବାଗିର୍ କର୍ବା ବାଗିର୍ଟା କିନି, ସେଟା ବହୁତ୍ ସ୍ୱାଦ୍ କର୍ସି। ସିଙ୍ଗଡ଼ା ଆଲୁ ଚପ୍ ବରା କେତେ ସ୍ୱାଦ୍ କର୍ସି, ଖାଏତି ଖାଏତି ବାଗିର୍ ଲାଗ୍ସି କିନି, ବାକି ସେଟା ଆମର୍ ଦେହେର୍ ଲାଗି କେତେ ଖରାପ୍ ଏ। ତ ହେନ୍ତା ଏ, ଯେନ୍ଟା ଭଲ୍ ଏ କିନି, ମୁହୁଁକେ ଯେନ୍ଟା ସ୍ୱାଦ୍ ଏ, ସେଟା ଦେହେକେ ଖରାପ୍ ଏ। ତ ହେନ୍ତା। ଆଉ ଯେତେବେଲେ ମୁଇଁ ଫାଷ୍ଟ ଇଣ୍ଟରମିଟେଣ୍ଟ ଫାଷ୍ଟିଂ ଲାଗି ଟ୍ରାଏ କଲି, ମାନେ ପହେଲା ଦିନେ ଦୁଇ ଦିନଟା କିନି ଖାଏତି ଖାଏତି ଟୁକ୍ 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 ଲାଗେ, ମାନେ ଭାତ୍ ଯୁଡେ ଖାଏତି ଗା ଖାଏତି ଗା ବାଗିର୍ ଲାଗେ ହେଁ। ତାପରେ ଫେର୍ ମୁଇଁ କଣ୍ଟ୍ରୋଲ କରେ, ନାଇଁ ନାଇଁ ଖାଏଁ ବୋଲିକରି। ଆଉ ଏଖେନ୍ ଯଦି ଆଏଜ୍ ଦିନେଟେ ମାନିଛେଁ, ଆଏଜ୍ ଦିନେ ମାନିଛେଁ ଆଉ ଫେର୍ ଯଦି ଖାଇନେମି ବେଲେ ଯେନ୍ ଦିନେ ମାନିଥିଲି ସେଟା ବେକାର୍ ହେଇଯିବା ମୋର୍ କହିକିରି ହେନ୍ତା କରି କରି, କଣ୍ଟ୍ରୋଲ କରି କରି କିନି ଏଖେନ୍ ଇ ଜିନିଷଟା ମୋର୍ ରୁଟିନ୍ ହେଇଗଲାନ। ମାନେ କାଣା କହେମି, ଆଉ ଇଟା ମତେ ମାନେ କିଛି ଡାଏଟିଂ କରୁଛେଁ କି କିଛି କରୁଛେଁ ବାଗିର୍ ନାଇଁ ଲାଗବାର୍। ମୋର୍ ଡେଲି ରୁଟିନ୍ରେ ଇଟା ଏଡ୍ କରିଦେଇଛେଁ ମୁଇଁ, ମାନେ ମୋର୍ ଡେଲି ରୁଟିନ୍ ଏନ୍ତା ହିଁ ଚଲୁଛେ ବାଗିର୍ ଲାଗୁଛେ ମତେ। ଆଉ ଯେନ୍ତା କିନି ଆମେ ଫୋର୍ସ କଲା ବାଗିର୍ ଯେନ୍ ଜିନିଷଟା କରସୁଁ କିନି, ସେଟା ଆମକୁ ବିଲକୁଲ୍ ଭଲ୍ ନାଇଁ ଲାଗେ, ଯେନ୍ତା କି ଜବରଦସ୍ତି ଆମେ ଜିନିଷଟା କରୁଛୁଁ, ତ ହେନ୍ତା ନାଇଁ ଲାଗବାର୍ ମତେ। ଇଟା ମୁଇଁ ଯେନ୍ତା ମୋର୍ ଡେଲି ରୁଟିନ୍ ଏ ହେନ୍ତା କରୁଛେଁ ବାଗିର୍ ଲାଗୁଛେ। ଯଦି ହେନ୍ତା ଲାଗବା ହେଲେ ଯାଇକିରି କରିପାରବେ। ଆଉ ଯେନ୍ତା କି ଆମେ ଏଖେନ୍ ଏକ୍ସରସାଇଜଟେ କରସୁଁ, ମନ୍ ତ ନାଇଁ ଥାଏ ଏକ୍ସରସାଇଜ କରବାର୍ ଲାଗି, ବାକି କରସୁଁ। କାଁଜେ କରସୁଁ? ଆମକୁ ପତଲା ହେବାର୍ ଅଛି କି ଆମର୍ ୱେଟ୍ ଲସ୍ କରବାର୍ ଅଛି, ତ ହେନ୍ତା କିଛି ଦିନ ଲାଗି ବି ଏକ୍ସରସାଇଜ କରସୁଁ। ମତେ ତ ବହୁତ କଡ଼ା ଲାଗ୍ସି, ଆପଣମାନେ ଯାହା ବି କହୁନ୍, ଏକ୍ସରସାଇଜ ମୁଇଁ କରସି କରବାରଟା ମଜବୁରି ଥି, ବାକି ମତେ ବିଲକୁଲ ବି ଭଲ୍ ନାଇଁ ଲାଗେ ଏକ୍ସରସାଇଜ କରବାରଟା। ମୁଇଁ ଟାଇମ୍ ଦେଖୁଥିସି, 10 ମିନିଟ୍ କରମି, 15 ମିନିଟ୍, ମାନେ ଗୁଟେ ଫିକ୍ସ କରସି ଟାଇମ୍, ଆଉ ଟାଇମ୍ ଦେଖୁଥିସି କେତେବେଲେ ହେବା ସେଟା ବୋଲି। ଆଉ ମାନେ କାଣା କହେମି, ବିଲକୁଲ ଭଲ୍ ନାଇଁ ଲାଗେ ହେ ସବୁ ଜିନିଷ୍ କରବାର୍କେ। ତ ହେନ୍ତା ବେଲେ ଇଟା ହେନ୍ତା ଲାଗୁଥିଲା, ଦିନେ ଦୁଇ ଦିନଟା ଖାଇତି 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 ରାଏତ୍ ହେବା କି କାଣା ଟିକେ ଖାଇନେସି କେଁ ଗା, ଆଜି ଖାଇନେସି ଗା, କାଏଲ୍ନୁ କରମି ବାଗିର୍ ଲାଗେ। ବାକି ବହୁତ କଣ୍ଟ୍ରୋଲ କରିଛେଁ, ବହୁତଟି। ହେତ୍କି କଣ୍ଟ୍ରୋଲ କରି ପାରଲେ ଯାଇକିରି ଇ ଜିନିଷଟା ସକ୍ସେସ୍ ହେଇପାରବା, ନାଇଁ ତ ବିଲକୁଲ ନାଇଁ ହୁଏ। ଆଉ ୱିକ୍ ଲାଗ୍ସି କିନି କହୁଥିଲେ ମତେ ଜଣେ, ତ ବିଲକୁଲ ନାଇଁ ଲାଗବାର୍, ଦୁର୍ବଲ ବିଲକୁଲ ନାଇଁ ଲାଗବାର୍। ମୁଇଁ ତ ପେଟେ ଖାଇଛେଁ ବାଗିର୍ ଲାଗୁଛେ। ଆଉ ଯେନ୍ ଖାଲି ଟାଇମ୍ରେ ଯେନ୍ ମୋର୍ ପେଟ୍ ପୁରା ଖାଲି ଅଛେ ନିକେ, ମତେ ବହୁତ ଫୁର୍ତ୍ତି ଲାଗୁଛେ, ମାନେ ସବୁ ଜିନିଷଟା ଟେଡ଼ିଙ୍ଗ ଟାଡ଼ାଙ୍ଗ କରି କରି ପକାମି ବାଗିର୍ ଲାଗୁଛେ। ତ ହେନ୍ତା ମତେ ବହୁତ ଭଲ୍ ଲାଗଲା ଇ ଇଣ୍ଟରମିଟେଣ୍ଟ ଫାଷ୍ଟିଂ ଏକ୍ସପିରିଏନ୍ସ, ବହୁତ ଭଲ୍ ଅଛେ ମୋର୍ ଲାଗି। ତ ବସ୍ ଇଟା ମୁଇଁ ମା ଲାଗି ନେଇକିରି ଯାଉଛେଁ, ମାକେ ଦେଇଦେବି, ଆଉ ତାପରେ ମୁଇଁ ଖାଇ ପକାମି। କ୍ରିଷ୍ଣା ଶୁଇଛେ, ଗୁରସ୍ ବିସ୍କୁଟ ତାକେ ଖୁଏଇକିରି ଶୁଏଇଥିଲି। ତ ମାକେ ଦେଇ ଆସେ, ତାପରେ ମୁଇଁ ଫେର୍। ତ ଇନ ମୁଇଁ ମାକେ ନେଇ ଦଉଛେଁ। ମା ଆସିକରି ଆଘୁ ଇନ ବସିକରି ଖାଉଥିଲେ, ବାକି ଇଥର ନାଇଁ ପାରବାର୍, ତାକର୍ନେ ବାଡ଼ି ଧରିକିରି ଚାଲୁଛନ୍, ତ ହେଥିଲାଗି ମୁଇଁ ତାକର୍ ନିକେ ନେଇ ଦଉଛେଁ। ଏଟା ଦେଖୁନ୍, ବାଡ଼ି ଇନ ଥୁଆ ହେଇଛେ, ଆଉ ହେ ବାଡ଼ି ଧରିକିରି ସବୁ ନିକେ ଆଉଛନ୍ ଯଉଛନ୍। ତ ଇନ ତାପନେ ବସଲେ ଖାଏବାର୍ ଲାଗି, ଆଉ କହୁଛନ୍ ମୋର୍ ଗୁଡ଼େ ମୁଇଁ ବିଲକୁଲ ନାଇଁ ପାରବାର୍ ଲୋ କହିକିରି, ମରିଗଲେ ଭାବି ଯାତି କହୁଥିଲେ ଇନ। ଆଉ ତାକର୍ ଗୋଡ଼୍ ଜଲାବାର୍ଟା କିନି କିଛି କଲେ ବି ନାଇଁ ଛାଡ଼ବାର୍। ଆଉ କାଁ କର୍ମା ଆଉ କହୁନ୍? ତ ଇହାଦେ ଦେଖିଲେ ମା ଆଉ କିନି ହେନ୍ତା ବସିକିରି ଭଲସେ ଖାଇ ବି ନାଇଁ ପାରବାର୍, ମାନେ କିରି ତାକର୍ ଗୋଡ଼୍ ହାତ୍ ମାନେ ଚିଉଛେ। ତ ସେ କହୁଥିଲେ ମରିଯିତି ହେଲେ ଭାବି ଯାତି କହିକିରି। ତ ହେନ୍ତା ଲାଗ୍ସି ବୁଢ଼ୀ ବୁଢ଼ା ହେଲେ, କେନ୍ତା କରବ? ଗୋଡ଼୍ ହାତ୍ ତ ଦେଖ, ଜୁଆନ୍ ଜୁଆନ୍ ଲୋକ୍ ମାନଙ୍କର୍ କେତେ ଅସୁବିଧା ବାହାରୁଛେ, ଗୋଡ଼୍ ହାତ୍ ଚିଏଇ ବସଲାନ ଇହାଦିନୁ। ତ ତାକର୍ ଟାଇମ୍ କେ ତ କି ଜାନେ ଆମେ ହେତ୍କି ଦିନ ଜିମା ବି କି ନାଇଁ ଜିଉଁ ବି, ତାର୍ ଠିକ୍ ନାଇଁ ନାନ। ତ ହେନ୍ତା ଦୁଃଖ, ବହୁତ ଦୁଃଖ ପାଉଛନ୍ ହେବାରଟା ବୁଢ଼ା ବୁଢ଼ୀ ସଭେ ନ, ମୋର୍ ନାନୀ ଯେନ୍ତା ହେଁ, ବେଶୀ ଦୁଃଖ ପାଉଛେ। ତ ଚାଲୁନ୍ ଫିର୍ ମୁଇଁ ଇହାଦେ ମୋର୍ ଲଞ୍ଚ ବହରାସି। ଇଟା ହଉଛେ ମୋର୍ ଡାଏଟ୍ ପ୍ଲାନ୍, ଯେନ୍ଟା କି ମୁଇଁ ସବୁଦିନ ଅଲଗା ଅଲଗାଟା କରସି। ଆପଣମାନଙ୍କୁ ହେବା ବେଲେ ମୁଇଁ ସବୁଦିନଟା ବି ସେୟାର କରିକିରି ଦେମି। ତ ଭିଡିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରବେ। ଚାଲୁନ୍ ଫିର୍ ମୁଇଁ ମୋର୍ ଭାତ୍ ତୁନ୍ ବାଢ଼ସି। ତ ଇହାଦେ ଇଟା ମୁଇଁ ମୋର୍ ଲାଗି ବାଢ଼ୁଛେଁ, ଦେଖୁନ୍, ତିନିଟା ରୁଟି ଆଉ ସଲାଡ୍। ଏଥି ଖାଇବାଟା ବହୁତ ଭଲ୍ ଏ, ୱେଟ୍ ଲସ୍ ଲାଗି ବହୁତ କାମ୍ କରସି। ବାକି ସେଟା ନାଇଁ ଥାଇ ମୋର୍ ପାଖେ, କାକେର୍ ନାଇନ, ମୂଲା ନାଇନ, ଗାଜର୍ ନାଇନ, ତ ହେଥିଲାଗି ମୁଇଁ କିଛି ବି ନାଇଁ ଖାଇବାର୍। ପିଆଜ୍ ଟିକେ କାଟ୍ସି ଯେ ସେ ପିଆଜଟା ବି ନାଇକେଁ ଜଲି ମରୁଛେ କେତେନି କେତେ, କାଣା ଖାଇବ, ମିର୍ଚା ଖାଇଲା ବାଗିର୍ ଲାଗୁଛେ। ତ ହେଥିଲାଗି ମୁଇଁ ପିଆଜ୍କେ ବି ଗୁଟେ ଯୁଡ଼ି ଖାଇକିରି ତାପରେ ରଖିଦେସି, ନାଇଁ ଖାଏ। ଆଚାର୍ ଟିକେ ନେମି, ଆଚାର୍ ଟିକେ ନାଇଁ ହେଲେ ତ ବୁଆ ନାଇଁ ଯାଏ ଟଣ୍ଟିକେ। ଯାହା ତୁନ୍ ବି ଥାଉ, ବାକି ଆଚାର୍ ଟିକେ ଜରୁରୀ ଏ ଥିବାର୍। ତ ଚାଲୁନ୍ ଫିର୍ ଇନ ମୁଇଁ କଞ୍ଚା ମିର୍ଚା ଗୁଟେ ଦାଏଲ୍ ଥି ଦେଇ ଦେଇଛେଁ। କେନ୍ସି ବି ଦାଏଲ୍ ରାନ୍ଧବେ କିନି ଦେଖିବେ, ସେଥି କଞ୍ଚା ମିର୍ଚା ଗୁଟେ ଚିଟକି କରି ଦେଖିବେ, ଥରେ ଟ୍ରାଏ କରବେ ଏନ୍ତା, ବହୁତ ଟେଷ୍ଟି ଲାଗ୍ସି। ମୁଇଁ ଇଟା ମୋର୍ ମା ନୁ ଶିଖିଛେଁ। ମୋର୍ ମା କିନି ଏନ୍ତା ଦାଏଲ୍ ଥି କଞ୍ଚା ମିର୍ଚାଟେ ଚିଟକି ନେସି ଆଉ ଖାଏସି। ଆଉ ହେନ୍ତା ଦିନେ ଅଗଲି ଯାଇଥିଲାଟା ମତେ ଦେଲା ଯେ କିନି ଏତେ ଟେଷ୍ଟି ଲାଗଲା ଯେ ମୁଇଁ ହେତ୍କି ଦିନୁ ମୋର୍ ଅଭ୍ୟାସ ଅଛେ କି ମୁଇଁ ଦାଏଲ୍ ଥି କଞ୍ଚା ମିର୍ଚାଟେ ଚିଟକିସି ଆଉ ଖାଏସି। ତ ଇନୁ ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ ମୁଇଁ ବତାମି। ମତେ ଜଣେ କମେଣ୍ଟ କରିଥିଲେ କି ତମେ ସେ 32 ବାର ବାଲା କରତ କିନି ବୋଲି। ମୁଇଁ ହେଟା ବି କରୁଛେଁ, ବାକି ସେ ଭିଡିଓରେ ମୁଇଁ କହେବାର୍କେ ପାସରି ଦେଇଥିଲି। କେନ୍ସି ବି ଜିନିଷ୍ ଆମେ ଖାଏସୁଁ କିନି, ତ ସେଟାକେ 32 ଥର ଚାବବାର୍ କଥା। ହେତି ବି ବହୁତ ସାରା ୱେଟ୍ ଲସ୍ ହେସି। ଆପଣମାନେ ଭିଡିଓ ଦେଖିଲେ ଜାନିପାରବେ, ମୁଇଁ ବହୁତ ସାରା ଭିଡିଓ ଦେଖିଛେଁ ସେଥିର୍। ମୁଇଁ ବହୁତ, ମାନେ ମୁଇଁ ସବୁଟା ସର୍ଚ୍ଚ କରି କରି ଦେଖିଛେଁ କେନ୍ତା କାଣା ବୋଲିକରି। ତ ଗୁଟେ ମାନେ ଥରେ ଯଦି ଆପଣମାନେ ଖାଏବେ, 32 ଥର ଚାବବେ, ଯେନ୍ଥିର୍ ଲାଗି ଆପଣମାନଙ୍କୁ ବେଶୀ ଖାଇକେ ମନ୍ ନାଇଁ ଲାଗେ। ଆଉ ତିନିଟା ଜାଗାରେ ଦୁଇଟା ଖାଏବେ, ଦୁଇଟା ଜାଗାରେ ଗୁଟେ ରୁଟି ଖାଏବେ। 32 ଥର ଚାବବେ ତ କେତେବେଲେ ଖାଇ ସାରବେ, ତ ହେଥିଲାଗି ବୋଲିକରି ବହୁତ କମ୍ ଖୁଆସି, ଆଉ ହେତି ୱେଟ୍ ଲସ୍ ହେସି। ତ ଚାଲୁନ୍ ଇ ଭିଡିଓକେ ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।